ହାଏ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ। ଆଉ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅନନ୍ତ ଶିଖା ବ୍ଲଗ୍‌କେ। ତ ଆଜି ଗୁଟେ ନ୍ୟୁ ବ୍ଲଗ୍‌ଟେ ଦେଖବେ। ଆଜି ହଉଛେ ଗୁଟେ କଲସ୍ ଯାତ୍ରା ହଉଛେ ସେନ। କଲସ୍ ଯାତ୍ରା ତ ନି ଜାନି, ବାକି ମୋର୍ ସାଙ୍ଗଟେ ସେ ଜାଗାକେ ସୁଟିଂ କରିଛନ୍, ତ କଲ୍ କରିଥିଲେ ଯେ ଆସ, କଲସ୍ ଯାତ୍ରା ହଉଛେ ବୋଲଛନ୍। ତ କେନ୍ତା କଲସ୍ ଯାତ୍ରା, କେନ୍ ଜାଗାନ ହଉଛେ, ଏ ସବୁ ଆପଣମାନକେ ଆଗକେ ଭିଡ଼ିଓ ମାଧ୍ୟମରେ ଡିଟେଲ୍ସ ଦେଖାମି। ତ ଭିଡ଼ିଓରେ କଣ୍ଟିନ୍ୟୁ ବନି ରହୁନ୍। ଆଉ ଯେନ୍ ମାନେ ବି ଚ୍ୟାନେଲ୍‌କେ ନୂଆ କରି ଆଇଛନ୍, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓ ଭଲ ଲାଗଲେ ଲାଇକ୍ କରିବେ ଆଉ କମେଣ୍ଟ କରିବେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁଥୁନ୍ ଆଉ ଭିଡ଼ିଓର ମଜାଟା ନଉଥୁନ୍। ତ ଫ୍ରେଣ୍ଡ, ଦେଖୁଥିବେ, ଶ୍ରୀ ଶ୍ରୀ ଦଧି ବାମନ ମହାପ୍ରଭୁ ଧ୍ୱଜା ଓ କୁମ୍ଭ ଓ କଲଶ ପ୍ରତିଷ୍ଠା ମହୋତ୍ସବ, ଅଷ୍ଟପ୍ରହରୀ ନାମଯଜ୍ଞ ବରିକେଲ। ତ କେନ୍ ଦିନେ କାଣା ହେବା, ତ ଆପଣଙ୍କୁ ଦେଖେଇ ଦଉଛେଁ, ଦେଖୁଥିବେ। ତ ଇ ଜାଗାନ ନାମଯଜ୍ଞ ହେବା, କେନ୍ତା ସଜେଇଛନ୍ ଦେଖୁଥିବେ, ବହୁତ ବଢ଼ିଆ ସଜେଇଛନ୍। ତ ଦେଖୁଥିବେ, ଯେନ୍ ଜାଗାନେ କି କଲସ୍‌ରେ ପେନ୍ ବୁଡ଼ା ହୁଏ, ସେ ଜାଗାକେ ପହଞ୍ଚି ଗଲେନ ଆଉ କଲସ୍‌ନ ସେନ ପେନ୍‌ଟା ବୁଡ଼ଉଛନ୍। ଆଉ ମୁଇଁ ଦେଖୁଛେଁ, ଦେଖୁନ୍ କେତେ ମାତ୍ରାରେ ଭିଡ଼ ଅଛନ୍। ତ ଇହାଦେ ରିଟର୍ନ କରବୁନ, ତ ରିଟର୍ନ କଲା କେନ୍ତା କାଣା କରୁଛନ୍ ଯେ ଆଗକେ ଦେଖୁନ୍। ତ ଦେଖୁଥିଲେ କଲସ୍ ଯାତ୍ରାରେ କେନ୍ତା ପାଏନ୍ ଆନୁଥିଲେ ଆଉ କେନ୍ତା କରି ଆନଲେ ସବୁ, ତ ଆପଣଙ୍କୁ ଦେଖାଲି ଟିକେ ଟିକେ। ତ ଇହାଦେ ତ ଆମେ ଯଜ୍ଞଟା ହେବା ଇ ଜାଗାନୁ ଆଉ ଦିନେ ଗଲେ ହେବା। ତ ଆଜିର ବ୍ଲଗ୍ କେ ଇ ଜାଗାନୁ ରଖୁଛେ। ବାଏ।